ଜୟ ଶିବ ଶଙ୍କର, ମୁଇଁ ଟୁନା ସ୍ୱାଗତ କରୁଛେଁ ଆପଣମାନଙ୍କ ୟୁଟ୍ୟୁବ୍ ଚ୍ୟାନେଲ୍ ଗାଉଁଲି ଭ୍ଲଗ୍ସ ଅଫିସିଆଲରେ। ତ ମୁଇଁ ଆଜି ଯାଉଛେଁ କୁର୍ମା ME ସ୍କୁଲକେ, ଯେନ୍ଠାନେ କି ସୁରଭି ପ୍ରୋଗ୍ରାମ ଚାଲିଛେ। ତ ଯୋ ଯିମା କୁର୍ମା। ଯେନ୍ତା କି ଫ୍ରେଣ୍ଡ ଦେଖିପାରୁଥିବେ, ମୁଇଁ କୁର୍ମା ପହଞ୍ଚି ଗଲିନ ଆଉ ସ୍କୁଲର ଗେଟ୍ ସାମ୍ନାରେ ଅଛେଁ। ତ ଯୋ ଯିମା ଭିତର ଆଡ଼କେ। ବହୁତ ଧନ୍ୟବାଦ। ତୁଇ ଯେ ଜାନଛୁ, ତୁଇ ଯା ଚାହା ବନାବୁ, ନୁନି ଯେ। ପଢ଼ି ଯାଇଛେ, ଆସୁଥିବା ନା। ପଢ଼ି ଯାଇଛେ, ପଢ଼ି କରି କ୍ୟାଁ କରବା? ହ୍ୟାଲୋ। ସିଆଡ଼େ ଛୁଆମାନେ ବସିଛନ୍ ମାଡ଼ି। ଆ ବେଟା। କେନ୍କେ ଯାଇଥିଲୁ? ପାଠ୍ ପଢ଼ି ଯାଇଥିନି ବାପା। ପାଠ୍ ପଢ଼ି କରି କିଏ କାଣା ମୁନୁଷ୍ ହେଲା ମାନେ ତୁଇ ପାଠ୍ ପଢୁଛୁ? ପାଠ୍ ପଢ଼ି କରି ଡାକ୍ତର ହେମି ବାପା। ଡାକ୍ତର ହଉଛେ, ତୋର୍ ମାନୁ ଘରର୍ କବାର୍ କାମ୍ ଶିଖ୍ ଯେ କାମ୍ ହେବା ପଛେ। ନେଇ ବାପା, ନେଇ। ମୁଇଁ ପାଠ୍ ପଢ଼ମି ବାପା, ପାଠ୍ ପଢ଼ମି। ତୁଇ ମତେ ମୁହଁ ଜବାବ ଦେବୁ? ତୁଇ ଛୋଟ୍ ଥିଲୁ ବୋଲେ ମୁଇଁ ତୋର୍ ଜୀବନ, ତୋର୍ ଟଟିକେ ଚିପି ନେଇ ଥିତି ବୋଲେ ମତେ ଇ ଦିନ ଦେଖବାର୍ ଲାଗି ନି ପଡ଼େ। ନେଇ ବାପା, ନେଇ। ନେଇ କହେସି, ଇ ବହି ପତ୍ର ତୋତେ ଶିଖଉଛେ, ନେଇ, ବହି ପତ୍ର ତୋତେ ଶିଖଉଛେ, ତୁଇ ପଢ଼ି ନି ଯିବୁ ପାଠ୍? ନେଇ ବାପା, ନେଇ। ଏଜ୍ ମୋର୍ ବହି ପତର୍ ଚିରି ନି ଦେଇ ବାପା। ଏଜ୍ ମୋର୍ କିସ୍ମତ୍ କେ ଚିରି ଦେଇଛ ବାପା। ମୋର୍ କିସ୍ମତ୍ କେ ଚିରି ଦେଇଛ। ତୋର୍ କିସ୍ମତ୍ ମୁଇଁ ଲିଖମି? ଓ ଚୁପେ ଚାପ୍ ତୁଇ ତୋର୍ ମାନୁ ରନ୍ଧା ବଢ଼ା ଶିଖ୍ ଯେ ତୋତେ ପଛେ କାମ୍ ହେବା। ଓ ତୁଇ ଶୁନ୍, ଯେନ୍ ଇଟାକେ ରନ୍ଧା ବଢ଼ା ଶିଖା, ଓ ତୋର୍ ମା ଘରକେ କହେବୁ ଯେ ଲାଖେ ଟଙ୍କା ଦେବେ ଓ ଆପାଚି ଗାଡ଼ି ଗୁଟେ ଦେବେ ଯେ ଇଟା ବିହାକେ କାମ୍ ହେବା। ମୋର୍ ବାପା ଘରେ କେନ୍ ଉପାୟ ହେବେ? ଟିକେ ଭାବି କରି ଦେଖ। ମୁଇଁ କାଏଁ ଭାବମି? ତାକର୍ ବି ତ ନାତେ ନାନ, ତାକର୍ ବି କିଛି ଫର୍ଜ ଅଛେ, ତାକଲେ ଦେବେ, ଯେନ୍ତେ କରି ହଉ ଦେବେ। ଟିକେ ପଛକେ କରନ୍, ବାକି ଲୋକ୍ ଦେଖବେ। ହେ ଝି, ଆମର୍ ଇ ନାରୀ ଜୀବନ ଏନ୍ତା ହିଁ ଏ। ଆମକେ ଇ ସମାଜର ପୁରୁଷ ମାନଙ୍କରନୁ ଖାଲି ନିର୍ଯାତିତ ହେବାର୍‌କେ ପଡ଼ସି। ହେତିର୍ ଲାଗି କହା ହେଇଛେ ହିନ୍ଦୀରେ ଦୁଇ ପଦ୍, अबला जीवन है ये हमारी कहानी, आंचल में दूध और आँखों में पानी। ମତେ କ୍ଷମା କରିଦେ ଝି, ମତେ କ୍ଷମା କରିଦେ। ନେଇ ମା, ନେଇ, ଇନ ତୁମର କିଛି ଗଲତି ନିନ ମା, କିଛି ଗଲତି ନିନ। ତୋର୍ ବାପାର୍ ଜିଦ୍ ଲାଗି ମୁଇଁ ତୋର୍ କିଛି ସାହାଯ୍ୟତା କରି ନି ପାରବାର୍। ମତେ କ୍ଷମା କରିଦେ ନିନି, ମତେ କ୍ଷମା କରିଦେ। ଏହିପରି ଭାବରେ ମାତ୍ର 9 ବର୍ଷ ବୟସରେ ଆନନ୍ଦୀ ଯୋଶୀଙ୍କ ବିବାହ ଗୋପାଳ ରାଓ ଯୋଶୀଙ୍କ ସହିତ ହୋଇଗଲା। ସେମାନେ ସମାଜର କୁପ୍ରଥାର ଶିକାର ହୋଇ ସେମାନେ ବିବାହ ବନ୍ଧନରେ ବାନ୍ଧି ହୋଇଗଲେ। ଚାଲନ୍ତୁ, 15 ବର୍ଷ ପରର ଘଟଣା ଦେଖିବା। ହେ ଭଗବାନ, ମୁଇଁ କେନ୍ତା କରମି? ଇମାନକର୍ ଦିହି ତ ଦିନକେ ଦିନ ବିଗିଡ଼କେ ଯାଉଛେ, ମୁଇଁ କେନ୍ତା କରମି? ମୁଇଁ ଆଉ ନି ବାଞ୍ଚେନ ରେ, କେତେ ଡାକ୍ତର ନିକେ ହେଲେ ଯିମା, ମୁଇଁ ଆଉ ନି ବାଞ୍ଚେନ, ମୁଇଁ ମରିଯିମି। ହେନ୍ତା ନି କହ, ଆମର୍ ନ ଯେତେ ଜମିନ୍ ବାଡ଼ି ଅଛେ, ଆମେ ସବୁକେ ବିକିଦେମା ଓ ତମର୍ ଇଲାଜ୍ ବଡ଼ ସେ ବଡ଼ ଡାକ୍ତର ନ କରାମା। ଜମିନ୍ ବାଡ଼ିକେ ବିକି ଦେମା ଯେ କେନ୍ଥି ଚଲମା ଆମେ? ଆମେ କିଛି ନି କରୁ, ଥେଇ ଦେ, ମରମି ତ ଯେନ୍ତା ହେଲେ ବି। ମୁଇଁ ମୋର୍ ଭାଇକେ ଡାକିଛେଁ, ଆମେ ମିଶିକରି ଡାକ୍ତର ନିକେ ଯିମା। ନାନୀ, ଭେନେଇ ଗୋ ଜୁହାର। ଭଲେ ଥା। ନାନୀ ଗୋ, ମୋର୍ ଭେନେଇକେ କେନ୍ତା ହେଲା? 2 ବରଷ ହେଲାନ, ଆଉ ଇମାନକର୍ ଦିହି ବିଗିଡ଼ି ଯାଇଛେ ଯେ ଠିକ୍ ହି ନି ହେବାର୍। ଆମେରିକାନୁ ଡାକ୍ତର ଗୁଟେ ଅଛେ, ଆମେରିକାନୁ ଡାକ୍ତର ଗୁଟେ ଅଛେ, ଇଲାଜ କରାମା ହେନକା। ଚାଲ ନେମା। ପଛକେ ଟିକେ ଚାଲ ତ ନାନୀ। ଟିକେ ପଛକେ ଚାଲ। କାନବାର ଦେ। ଇମାନକେ କେନ୍ତା ହେଲା? ଚେକ୍ ଟିକେ କରିଦିଅ ତ। ଇ ବୁଆ, ଇମାନକେ ତ ଜୀବାର ଅସମ୍ଭବ ହେ। ହେନ୍ତା ନି କହ, ଇମାନକେ ଯେନ୍ତା କଲେ ହି ବଞ୍ଚେଇ ଦିଅ। ଇମାନକେ କିଛି ଚମତ୍କାର ହି ବଞ୍ଚେଇ ପାରବା। ଡାକ୍ତରକେ ଡାକିକରି ଆନୁଛେଁ। ସବସ୍କ୍ରାଇବର ବଢ଼ା। ନାଇଁ, ସବସ୍କ୍ରାଇବର ବଢ଼ା, ନାଇଁ, ତାର ୱାଚ୍ ଟାଇମ୍ 4-5 ଘଣ୍ଟା। ଭଲ୍ ଲାଗଲା ତମକୁ? ଭଲ୍ ଲାଗଲା। ମତେ କିଏ ଆଜ୍ଞା ବଞ୍ଚାଲେ? ଆଜ୍ଞା ନୁ ସେ ଗୁଟେ ଡକ୍ଟର ମ୍ୟାମ୍ ଅନ୍। ଡକ୍ଟର ମ୍ୟାମ୍ ଅନ୍, ମୁଇଁ ତାଙ୍କୁ ଦେଖବାର୍ ଲାଗି ଚାହୁଁଛେଁ ଆଉ ଧନ୍ୟବାଦ ଜଣାବାର୍ ଲାଗି ଚାହୁଁଛେଁ। ମ୍ୟାଡ଼ାମ୍, ମୁଇଁ ତାହାକୁ ଡାକିକରି ଆନୁଛେଁ। ନମସ୍କାର। ମୁଇଁ ତୁମକୁ କାଣା ଦେଇପାରମି? ମୁଇଁ ତ ଜଣେ ଗରିବ ଲୋକ୍, ମୁଇଁ ତୁମକୁ କାଣା ଦେଇପାରମି? ମୋର୍ ନାଇଁ ଧନ୍ ଅଛେ, ନାଇଁ ପଇସା ଅଛେ, ମୁଇଁ ଖାଲି ତୁମକୁ ଧନ୍ୟବାଦ ଜଣେଇ ପାରୁଛେଁ। ମତେ କିଛି ନି ଲାଗେ, ଦେବ ତ ମତେ କସମ୍ ଦିଅ, କସମ୍। କସମ୍? କେଁ କସମ୍? ଇଟା କିଏ ଆନ୍ ଜାନିଛ? ନାଇଁ। ଇଟା ତୁମର ଝି ଆନନ୍ଦୀ ଆନ୍। ଆନନ୍ଦୀ? ହଁ ବାପା, ମୁଇଁ ସେ ଆନନ୍ଦୀ ବାପା, ଯେ କି 9 ବର୍ଷେ ମତେ ବିହା କରିଦେଇଥିଲ ବାପା, 9 ବର୍ଷୁଲେ ମତେ ଘରୁ ଲେ ଖେଦି ଦେଇଥିଲ ବାପା, ମୁଇଁ ସେ ଆନନ୍ଦୀ ବାପା, ମୁଇଁ ସେ ଆନନ୍ଦୀ। ମାଫ କରିଦେ ଆନନ୍ଦୀ, ମତେ ମାଫ କରିଦେ। ଯାହାକେ ତୁମେ 9 ବର୍ଷୁଲେ ଖେଦି ଦେଇଥିଲ, ଆଉ ପିଲା ଟୁକେଲ୍ ଫରକ ଦେଖଉଥିଲ, ଟୁକେଲ୍ ହେଇଥିଲେ ୱାନି ହେଇ, ଆଉ ପିଲା ହେଇଥିଲେ ମୁଇଁ ପାଠ୍ ପଢ଼ାମି, ଟୁକେଲ୍ ହେଇଥିଲେ ତୋର୍ ଟଣ୍ଟି ଚିପି କରି ମାରିଦେମି ବୋଲିକରି କହୁଥିଲ, ସେ ଆନନ୍ଦୀ ବାପା, ମୁଇଁ ସେ ଆନନ୍ଦୀ। ମତେ ମାଫ କରିଦେ ଆନନ୍ଦୀ, ମତେ ମାଫ କରିଦେ। ଇନୁଲେ ମୋର୍ ବାପାକେ ଆଉ ଇନୁ ମୋର୍ ଯେତେ ମାତା ପିତା ଅଛନ୍, ମୁଇଁ ସମକୁ ଗୁଟେ ଅନୁରୋଧ କରମି କି କିଏ ବି ଟୁକେଲ୍ ପିଲା ଭିତରେ ଫରକ ନି କରବେ, ଆଉ ପିଲାମାନକେ ଯେତ୍କି ସମ୍ମାନ, ଟୁକେଲ୍ ମାନକେ ବି ହେତ୍କି ସମ୍ମାନ ଦେବେ। ମତେ ମାଫ କରିଦେ ଆନନ୍ଦୀ, ମତେ ମାଫ କରିଦେ କି ମତେ ଜୀବନ ବଚାଲୁ ଯେ ମୁଇଁ ତୋର ଉପକାର ମାନୁଛେଁ। ନି ଲାଗେ ଆନନ୍ଦୀ, ତୁଇ ମୋର୍ ନମସ୍କାର, ମୁଇଁ ତତେ ନମସ୍କାର କରମି, ତୁଇ କାଣା ମତେ ନମସ୍କାର କରବୁ? ଧନ୍ୟବାଦ। ଏହିପରି ଭାବରେ ଆନନ୍ଦୀ ଯୋଶୀ ପ୍ରଥମ ମହିଳା ଡାକ୍ତର ହୋଇଥିଲେ ଓ ଶିଖାଇ ଯାଇଥିଲେ ଯେ ନାରୀ ଯଦି ନିଶ୍ଚୟ କରିବ କିଛି କରିବାର, ସେ ସବୁ କିଛି କରିପାରିବ। ତ ମୁଇଁ ଇଟା ଘରକେ ପହଞ୍ଚି ଗଲି ନା। ତ ଆଜିର ସୁରଭି ପ୍ରୋଗ୍ରାମ ଭିଡିଓଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ଜରୁର ବତାବେ। ଆର୍ ଚ୍ୟାନେଲରେ ଯଦି ନୂଆ ଅଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍। ଜୟ ଶିବ ଶମ୍ଭୁ।